ବିଦା ପାଇଲେ, କେହି କାହାକୁ ସମ୍ବୋଧନ କରିବା ନାହିଁ। ବହୁତ ବହୁତ ଧନ୍ୟବାଦ। ମୋର୍ ଆଘେ ବସିଥିବା ସବୁ ଜ୍ଞାନୀ ଗୁଣୀଜନ ଆଜ୍ଞାମାନଙ୍କୁ ଜୁହାର, ଡାଇସ୍‌ରେ ବସିଥିବା ଆଜ୍ଞାମାନଙ୍କୁ ଜୁହାର। ମୁଇଁ ରହୁଛେଁ ଗୁଞ୍ଜାମାଲ, ତିତାପାଲି ଗାଁ ପାଖେ। ଆଉ ଛୁଆଦିନୁ ମୋର୍ ଅଜାନ୍ତେ ମୁଇଁ ମଙ୍ଗଲୁ ଆଜ୍ଞାକୁ ଜାନିଥିଲି। ମୋର୍ ଅଜା ବି ସେ ତିତାପାଲି ବିସ୍ଥାପିତ ଗାଁର ଥିଲେ। ଆଉ ମଙ୍ଗଲୁ ଆଜ୍ଞା ଯେତେବେଲେ ଦଶମ ପଢ଼ୁଥିଲେ, ମୋର୍ ଅଜା ଅଷ୍ଟମରେ ପଢ଼ୁଥିଲେ ଲରମ୍ଭାରେ। ତ ବିଶେଷ ମାନେ କମ୍ ସମୟ ସେ ଦିବଙ୍ଗତ ଆତ୍ମା ପାଦ୍ ତଲେ ମୁଇଁ ଶ୍ରଦ୍ଧାର ଫୁଲ୍ ପୁଞ୍ଜିଲେ ଦେଇକରି ଶ୍ରଦ୍ଧାଞ୍ଜଳି ଜଣାଉଛେଁ। ମୁଇଁ ଖାଲି ଏତ୍କି କହେମି ଯେ ଅନେକ ସଭା ସମିତି ଅନଲାଇନ୍ ଅଫଲାଇନ୍‌ରେ ହଉଛେ, ଆମେ ଖାଲି ଆଜ୍ ଦୁଃଖ ପ୍ରକାଶ କରୁଛୁଁ ଯେ ମଙ୍ଗଲୁ ଆଜ୍ଞାଙ୍କର ଲାଗି କିଛି କରି ନାଇଁ ପାରଲା। ହେଲେ ଏବେ ବି ସମୟ ଅଛେ, ଆପଣମାନଙ୍କର ପାଖେ ମୁଇଁ ନିବେଦନ କରମି, ଆଜି ଯେନ୍ ଅନୁଷ୍ଠାନ ଇ ସଭା ଆୟୋଜନ କରିଛନ୍, ମୁଇଁ ଏତ୍କି କହେମି ଯେ ଯେନ୍ ପିତାପାଲି ମାଏଟ୍, ପବିତ୍ର ମାଏଟ୍ ଆମେ କହୁଛୁଁ, ଯେନ୍ ପିତାପାଲି ଗାଁରେ ମଙ୍ଗଲୁ ଆଜ୍ଞା ଜନ୍ମ ହେଇଥିଲେ, ସେ ଜାଗାରେ ଗୁଟେ ସ୍ମାରକୀ ତାଙ୍କ ନାଁରେ ନିର୍ମାଣ କରାଯାଉ। ଇଟା ମୁଇଁ ଆପଣମାନଙ୍କର ମାଧ୍ୟମରେ ଅନୁରୋଧ କରୁଛେଁ, ସରକାରକୁ ଆପଣମାନେ ଇ ବିଷୟରେ ସଚେତନ କରବେ ଆଉ କରବାର୍ ଲାଗି ଆଗକେ ପଦକ୍ଷେପ ନେବେ ବୋଲି ମୁଇଁ ଆଶା କରମି। ବହୁତ ବହୁତ ଧନ୍ୟବାଦ। ପ୍ରସ୍ତାବ ଆମେ ସମସ୍ତେ ଶୁଣିଲେ। ପିତା।